ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଦେଖୁନ୍ କେତେ ସୁନ୍ଦର ସକାଲ ହେଇଛେ ଯେ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲରେ ଥିବେ। ବାବୁ ଦେଖୁନ୍ କେନ୍ତେ ମାନେ ସେନେ ବ୍ରଶ୍ କରୁଥିଲା ବେଲେ ସେ କହୁଛେ କି ମତେ ହେଲେ ମା ଭିଡ଼ିଓ କରିଦିଅ ଟିକେ କହୁଛେ। ଦେଖୁଛ? ମାନେ ଆଶା କରୁଛେଁ ଭଲରେ ଥିବେ। ମୁଇଁ ବି ଭଲ୍ ଅଛେଁ। ଆଉ କେନ୍ତା କରୁଛନ୍? ସୁଦଶା ବ୍ରତ ଉପରେ ପଡ଼ିଛେ, ଆପଣମାନେ କରୁଛନ୍ କି ନାଇଁ, କମେଣ୍ଟ କରବେ ହେଲା। ଏଟା ତ ଆମର୍ ଫାର୍ଷ୍ଟ ସୁଦଶା ବ୍ରତ, ଆମର୍ ଦୁଇ ଦେରେନ୍ ଜେଠେନ୍ର। ଆମେ କେନ୍ତା କରି ପୂଜା କଲୁଁ, ଆଜି ଟିକେ ଦେଖମା। ତ ଏଇଟା ହଉଛେ ବୁଧବାର ଦିନର୍ ଭିଡ଼ିଓଟା। ସଫା ସୁତର୍ କରିଦେଲସୁଁ ସବୁଆଡ଼େ, ଟିକେ ସଫା ସୁତର୍ ଝାଡ଼ୁ ପୋଛା କରି କରି ଏଇଟା ସଫା ସୁତର୍ କରିଦେଇଛୁଁ। ଘର୍ ବନଉଛୁଁ ତ କାଣା କରବ, ସବୁଆଡ଼େ ମାନେ ମଇଲା ଅଛେ ତ ଯାହା ଟିକେ ଟିକେ କରିଦେଇଛୁଁ। ଆଉ ଏଇଟା ପୂଜାର ଯାହା ସାମାନ ଥିଲା ସବୁ ହେଟା ସଫା କରି କରି ଧୁଇ ଧୁଆ କରି ରଖିଛୁଁ। ତ ଶାଶୁ ମା ଆଉ ଆମର୍ ଶ୍ୱଶୁର୍ ଯାଇଥିଲେ ବଜାର୍, ଆମର୍ ଦୁଇ ଜଣଙ୍କର୍ ଲାଗି ମାନେ ସବୁ ଯୁଗାଡ଼ ଆନିକରି ଆସିଛନ୍। ଏଟା ମୂଲା, କନ୍ଦା, କରମଙ୍ଗା, କାକେର୍, ନଡ଼ିଆ, ହେନ୍ତା କରି ସବୁ 10 ପ୍ରକାର ଫଲ୍, 10 ପ୍ରକାର ଫଲ୍ ଆନିଛନ୍। କରମଙ୍ଗା, କଦଲୀ, ଆଉ କାଣା କାଣା ସବୁ ଅଛେ ସେଥି, ଅଙ୍ଗୁର, ସେଓ, ସାନ୍ତରା, ସେନ୍ତି କରି 10 ପ୍ରକାର। ଆଉ ଏଟା ଘିଅ, ଫୁଲ୍, ବ୍ରତ ସବୁ ଆନି ଦେଇଛନ୍। କାଏଁ ଇନେ ଟିକେ ଏନ୍ତା ନି ମିଲେ, ତ ବଜାରରୁ ସବୁ ଆନି ଦେଇଛନ୍। ଦୁବ୍ ଲଟା ହେଲେ ଖୁଜବ ହେଲେ କାଁ କରବ ପରେ, ଇନେ ନି ମିଲେ। ହେନ୍ତା କରି ସବୁଟା ଆନି ଦେଇଛନ୍। ତ ଏଇଟା ହେଲା ଗୁରୁବାର ଦିନେ ସକାଲେ, ଏଇଟା ଆମେ ସଭେ ଧୁଇ, ମାନେ ଗାଧେଇ ଗୁଧେଇ କରି ରେଡ଼ି ହେଇକରି ପଲେଇ ଗଲୁ ପୂଜା ନେ, ପୂଜା କରବାର୍ ଲାଗି। ତ ଏଇଟା ମହାପ୍ରଭୁକେ ଟିକେ ପାଏନ୍, ହଲ୍ଦି, ଗୁରସ୍, ସେ ପଞ୍ଚାମୃତ ଏସବୁ ଧୁଇ ଧୁଆ ଦେଇକରି ଆମେ ଏଇଟା ସଫା ସୁତର୍ ତାଙ୍କେ ଏଇଟା ପୂଜାପୂଜି କରିଦେସୁଁ। ତ ଏଇଟା ମୋର୍ ଜେଠେନ୍, ତ ସେ ସବୁ ପୂଜାପୂଜିର ସବୁ ଏଠାନେ, କାଣା କହେବି, କରୁଛନ୍, ରେଡ଼ି କରୁଛନ୍, ସାରାଜାମ୍ ସବୁ ରେଡ଼ି କରୁଛନ୍। ତ ଏଇଟା ଲକ୍ଷ୍ମୀ ନାରାୟଣର ଫଟୋକେ ଟିକେ ଧୁଇ ଧୁଆ କରି ବି ଏଠାନେ ମଡ଼େଇ ଦଉଛନ୍। ଲକ୍ଷ୍ମୀ ମାର ସେ ମୂର୍ତ୍ତି ସବୁ ଯାହା ଧୁଇ ଧୁଆ କରି ସେନେ ରଖିଦେଇଛନ୍। ଆଉ ଏଛେନ୍ ଜାଗର୍ ବି କଲସ୍ ମଡ଼େଇ ଦେଇଛନ୍, ସବୁ ମାନେ ସଜବଜ କରୁଛନ୍। ତ ମୁଇଁ ସିଆଡ଼େ ବାବୁକେ ବି ଟିକେ ନାସ୍ତା ଖୁଏଇ ଦଉଥିଲି, ସେନ୍ତା ହଉଥିଲା। ତ ଆମେ ଦୁଇ ଜଣେ ଟିକେ ଟିକେ ଇଆଡ଼େ ସିଆଡ଼େ କରି ପୂଜାଟା କଲୁ। ତ କାଏଁ କହେବ, ଏନ୍ତା ମାନେ ଘାଏ ଘାଏ ହେସି ଯେ ସେ ଛୁଆକେ ବି ଦେଖି ଲାଗ୍ସି। ଆଉ ମୋର୍ ଶାଶୁ ଶ୍ୱଶୁର୍ କାଏଁ କହେବି, ସ୍ଟାଫ୍ ନେ ଥିଲେ ଗୁଟେ ଆମର୍ ପଡ଼ିଶା ଘର୍ ଆଡ଼େ, ସେନେ ଏକ୍ସପାୟାର କଲେ, ତ ସେନେ ସେ ଥିଲେ। ତ ଆମେ ଦୁଇ ଦେରେନ୍ ଜେଠେନି ଘରେ ଥିଲୁ। ତ ବାବୁକେ ବି ଦେଖି ଲାଗ୍ସି, ତ ବାବୁକେ ମୁଇଁ ଦେଖୁଥିଲି। ତ ମୋର୍ ଦିଦି ଇଆଡ଼େ ଇ ସବୁ ପୂଜାର ଯୁଗାଡ଼ କରୁଥିଲେ। ଇଏ ବ୍ରତଟା ମାନେ ଯେନ୍ 2026ରେ, ଏଇ 26 ତାରିଖ ଯେନ୍, ଫେବୃଆରୀ 26 ତାରିଖ ଯେନ୍ଟା ପଡ଼ଲା, ଇଏ ସୁଦଶା ବ୍ରତଟା ବହୁତ ଦିନ ପରେ ଇ ଶୁଭ୍ ଦିନଟା ଆସିଛେ। ସମସ୍ତେ ଇଏ ଯେ ନୂଆ ଯିଏ ବ୍ରତ ନି କରି, ସେମାନେ ଏଇଠାନେ ଜୁଗିଥିଲେ କହ ସେ ଦିନକେ। ତ ସେ ଦୁଇ ଜଣଙ୍କ, ମାନେ ଆମେ ବି ସେଇ ମାନଙ୍କର ଭିତରୁ ଜଣେ ଜଣେ ଆଉଁ। ତ ଆମେ ଦୁଇ ଦେରେନ୍ ଜେଠେନ୍, ଆମର୍ ମ୍ୟାରେଜ୍‌କେ ହେଇଗଲାନ, ତାଙ୍କର୍ ମ୍ୟାରେଜ୍‌କେ ହେଇଗଲା 3 ବର୍ଷ, ଆଉ ମୋର୍ ମ୍ୟାରେଜ୍‌କେ ହେଇଗଲାନ 5 ବର୍ଷ। ତ ଆମେ ଦୁଇ ଜଣ ନି କରିଥିଲୁନ, କାଏଁଯେ କି ହେନ୍ତା ଭଲ୍ ଦିନ ବାର ତିଥି ଲଗ୍ନ ଦେଖିକରି ମାନେ କହେସନ୍ କି ପହେଲା ଯିଏ ନୂଆ ନୂଆ କରସନ୍ ଇ ସୁଦଶା ବ୍ରତଟା ଭଲ୍ ଦିନରେ କରବାର୍ କଥା। ତ ଏଇଟା ପଡ଼ିଥିଲା ସେଇ ଦିନଟା। ତ ମୋର୍ ଶାଶ୍ ବି ଏ ସୁଦଶା ବ୍ରତ କରୁଥିଲେ, ତ ସେ ଆମକେ ସେ ବ୍ରତଟା ଦେଇଥିତେ କହନ୍, ତ ଆମେ ତାଙ୍କର୍ ହାତରୁ ବ୍ରତ ପାଇକି ପୂଜା କରିଥିତୁଁ। ବଟ୍ କାଣା ହେଲା, ସେ ଯେନ୍ କହେଲି ଏକ୍ସପାୟାର କରଲେ, ତ ତାଙ୍କର୍ ଲାଗି ସେ ସିଆଡ଼େ ପଲାଲେ, ତ ସେ ସବୁ କରି ନି ପାରଲେ। ତ ଭଗବାନଙ୍କର୍ ଇଚ୍ଛା, ଗୁଟେ ସଂଯୋଗ ଏନ୍ତା ହେଲା ଯେ ଆମେ ଦି ଜଣକେ ହିଁ କରି ଲାଗଲା ସେ ପୂଜାଟା। ତ ଶାଶୁ ମା ଆସିଲେ ଆଉ କହିଲେ କି ତମେ ଦୁଇ ଜଣ କରି ପକ, ମୁଇଁ ତ ଏଛେନ୍ ଇଆଡ଼େ ଗଲିନ, ଆଉ କାଣା କରବି? ଭଗବାନର ଇଚ୍ଛା ଥିଲା ବୋଧେ କହିକି ସେ ସବୁ ଆମେ ନିଜେ ନିଜେ ପୂଜା ଯାହା ଜାନଲୁ, ଯେନ୍ତା ଜାନଲୁ କରିଛୁଁ। ତ ଦେଖୁନ୍ ଆପଣମାନେ କେନ୍ତା କେନ୍ତା କରସନ୍ ଯେ, ଆମକେ ଯଦି ଆମର୍ ଭୁଲ୍ ଥିବା ହେଲେ କମେଣ୍ଟ କରି ବତାବେ। ଆଉ ଯେନ୍ତା ଜାନଲୁ କରିଛୁଁ, ଭଗବାନଙ୍କର୍ କୃପା ଆମର୍ ଉପରେ ଏନ୍ତା ଥାଉନ୍। ଦେରେନ୍ ଜେଠାନ୍ ଥିଲେ ଇଟା ଗୁଟେ ଫାଇଦା ଏ କି ଜନେ ପୂଜାପୂଜି କଲେ ଜନେ ଭୋଗ୍ ବନେଇଦେବେ, ତ ଜଲ୍ଦି କାମ୍ ହେଇଯିବା। ତ ଦିଦି ଇନେ ସବୁ ପୂଜା ପାଠର ମାନେ ସବୁ କରୁଥିଲେ, ରେଡି ସେଡି କରୁଥିଲେ। ତ ମୁଇଁ ସିଆଡ଼େ ମଡ଼ା ପିଠାଟା ବନଉଥିଲି। କାଣା କହେବ, ସେ ମଡ଼ା ପିଠା ରେସିପିଟା ମୁଇଁ ବତାବି, ଦେଖାବି ଆପଣମାନକେ କହିକି ଭାବିଥିଲି, ହଡ଼ବଡ଼ିରେ ଆଉ କରି ନି ହେଲା, କାହିଁକି ବାବୁକେ ଇଆଡ଼େ ଚକେଲ୍ ହେଲେ ମୁଇଁ ଖୁଅଉଥିଲି। ଚକେଲ୍ ପିଠା ଟିକେ ଖୁଆଉଥିଲା, ତ ମୁଇଁ ପିଠା ବି ବନଉଥିଲି, ତ ନି ହେଇପାରିଲା। ମୁଇଁ ଆଉ କେବେ ସେ ତମକେ ମଡ଼ା ପିଠାର ରେସିପିଟା ଦେଖାବି। ତ ଦେଖୁନ୍ ଆମେ କେନ୍ତା ପୂଜା ପାଠ କଲୁଁ, ଠିକ୍ ଅଛେ, ଫିର୍ କଥା ହେମା। ନି ଜାନବାର୍ ଲୋକ୍ ପୂଜା ପାଠ କଲେ ପରେ ଏନ୍ତା ହେସି, କେତେବେଲେ କାଣା ଭୁଲି ଯାଉଛୁଁ, କେତେବେଲେ କାଣା। ସୁପାରୀକେ ଭୁଲି ଯାଇଥିଲୁଁ, ତ ଏଟା ସୁପାରୀ ଖୁଜଲୁଁ, ଫେର୍ ସେନେ ଦେଲୁଁ। ନି ହସ୍ବ ସାଙ୍ଗମାନେ, ଯେନ୍ତା ଜାନଲୁ ସେନ୍ତା ପୂଜା କରିଦେଇଛୁଁ। ଠିକ୍ ଅଛେ, ଦେଖୁନ୍। ତ ମହାପ୍ରଭୁକେ ଏଖେନ୍ ଇନ ସବୁ ମଡ଼େଇ ଦେଇକରି, ମାନେ ରଖିଦେଇକରି, ତାଙ୍କର୍ ସ୍ଥାପନା କରିକରି, ସମସ୍ତଙ୍କେ ଚନ୍ଦନ, ସିନ୍ଦୁର ସେ ସବୁ ଆମେ ଇନେ କରୁଛନ୍। ସେ ସୁଦଶା ବହି ତାକେ ବି ମାନେ ପୂଜା କରିଦଉଛନ୍ ଟିକେ। ସଫା ନୂଆ ବହିଟା, ତ ତାକେ ବି ଟିକେ ପୂଜା କରିକି, ସେ ବହିକେ ହିଁ ପୂଜା କରିକି ମାନେ ପଢ଼ା ହେସି କହୁନ୍। ତ ଇନ ଦେଖୁନ୍, ସେ ବ୍ରତ ବି ଅଛେ, ଫଲ୍ ମୂଲ୍ ସବୁ ରଖିଦେଇଛୁଁ। ଆଉ ଜାଗରରେ 10ଟା ଦୀପ୍ ବି ଜଲେଇଲା ବାକି ଜାଗର ବି ରଖା ହେଇଛେ। ତ ସବୁ ରେଡି ହେଇ ସାରିଲା ପରେ ବାହାରୁ ମାନେ ପୂଜା କରି କରିକି ଆସ୍ଲା ପରେ ଘରେ ପୂଜା କରାହେସି। ତ ମୁଇଁ ସେ ସବୁଟା ନି ଦେଖେଇ ପାରଲି ଆପଣମାନକେ। ତ ବାହାରେ ପୂଜା କରାହେସି, ଚଉଁରା ଗଛରେ ପୂଜା କରାହେସି। ଫିର୍ ଆସିକି ଆମେ ଏଇ ଘରେ ମାନେ ସବୁ ରେଡି କରା ହେଇଥିସି, ଘରେ ଆସିକି ପୂଜା କରସୁଁ। ତ ମୁଇଁ ସେନ ମଡ଼ା ପିଠାଟା ବନେଇଦେଲି। ଆଉ ପରେ ଆମେ ଆସ୍ଲୁ ଆଉ ଇନେ ପୂଜାପୂଜି କଲୁ। ତ ଦେଖୁନ୍ ଏଛେନ୍ ଆମେ କେନ୍ତା ପୂଜାପୂଜି କରୁଛୁଁ। ତ ଏଛେନ୍ ଦେଖୁନ୍, ଆମେ ଇଟା ସବୁ ରେଡି କରିକି ଆସି ବସିଗଲୁନ, ମୁଇଁ ବି ଏଟା ଆସିଗଲି। ତ ଏଖେନ୍ ସେ ବ୍ରତରେ 10ଟା ଯେନ୍ ଧୂପ ଦିଦି ଯେନ୍ ବାଛି କରି ଯେନ୍ ଗନିକିନି ରଖୁଥିଲେ, ସେଇଟା ଆମେ ଏଛେନ୍ ବ୍ରତ ଥି ଗଣ୍ଠି କରିକି ରଖମୁ। ତାରପରେ ସେ ବହି ପଢ଼ିକରି ଗଣ୍ଠି ଦେଲା ବେଲେ ଯେନ୍ ମା'ର 10ଟା ନାଁକେ ଧରସନ୍। ତ ଦିଦି କହୁଛନ୍ କି ମୁଇଁ ନି ଜାନେ, ମୋର୍ ଥି ହେଲେ କରିଦିଅ। କାଁ କହେବ ପରେ? ତ ମତେ ସବୁ ଫେର୍ ସେ କରି ଲାଗଲା। ପହଲାଟା ତ ଏଇଟା। ସେଟା ଆମେ ଏଟା ହସୁଥିଲୁ। ତ ଏଟା ସବୁ କରିଦେଲୁ, ରେଡି ସେଡି କରିଦେଲୁ। ସେ ବି ତାଙ୍କର ଏଟା ହିଟଉଥିଲେ, ଦେଖୁଛନ୍, ସେଟା ନି ପାରୁଥିଲେ, ତ ମତେ ସେଟା କରିଦେ, ମୁଇଁ ହେଟା କରିଦେଲି। ଫିର୍ ଏଟା ଆମେ ପୂଜାରେ ଚଢ଼େଇ ଚୁଢ଼ାଇକି ଫିର୍ ସେ ବହି ପଢ଼ଲୁ। ତ ବହି ପଢ଼ା ଇ ସବୁର ହେନ୍ତା ଭଲ୍ ଭିଡ଼ିଓ କରି ନି ପାରଲୁ। ତ ଦେଖୁନ୍ ଆମେ କେନ୍ତା କରୁଛୁଁ ଯେ। ଏଇଠି ଟିକେ ଘଣ୍ଟ। ତ ସାଙ୍ଗମାନେ, ଦେଖଲେ ଆମେ କେନ୍ତା କରି ପୂଜା କଲୁଁ। ତ କିଛି ଭୁଲ୍ ଥିଲେ ଆମକେ ବତାବେ କି ନେକ୍ସଟ ଟାଇମ୍‌ରେ ଆମେ ସେଟାକେ ସୁଧରାମୁ। ଆଉ ଆମର୍ ଭିଡ଼ିଓ ସବୁ ଆପଣମାନେ ଦେଖୁଛନ୍ ତ କେନ୍ତା ଲାଗୁଛେ କମେଣ୍ଟ କରବେ। ଆଉ ଭଲ୍ ଲାଗୁଥିଲେ ସାଙ୍ଗମାନଙ୍କର୍ ସାଙ୍ଗେ ସେୟାର କରୁନ୍। ଆଉ ଆମର୍ ଭିଡ଼ିଓ ଆହୁରି ଆଗକେ ଦେଖବାର୍ ଲାଗି ସବସ୍କ୍ରାଇବ୍ କରିଦଉନ୍। ସବସ୍କ୍ରାଇବ୍ କରିଦେବେ ହେଲେ ଆଗକେ ଆହୁରି ଭିଡ଼ିଓ ଆପଣମାନକେ ବଢ଼ିଆ ବଢ଼ିଆ ଭିଡ଼ିଓ ଦେଖିପାରବେ। ତ ଆଜିର ଭିଡ଼ିଓ ଏତ୍କି ଥିଲା। ତ ଆମେ ଏନ୍ତି କରି ଆମେ ଦୁଇ ଦେରେନ୍ ଜେଠେନ୍ ଆମର୍ ସୁଦଶା ବ୍ରତ, ଫାଷ୍ଟ ସୁଦଶା ବ୍ରତଟା ଆମେ କଲୁଁ। ତ ଆପଣମାନେ ଆମର୍ ଭିଡ଼ିଓକେ ଦେଖୁନ୍, ଏନ୍ତି ଭଲରେ ଥାଉନ୍, ଆମର୍ ସାଙ୍ଗେ ଥାଉନ୍। ଠିକ୍ ଅଛେ, ବାଏ। ହାଇ ଫ୍ରେଣ୍ଡସ୍, କେନ୍ତା ଅଛନ୍? ଆଶା କରୁଛେଁ ଭଲ୍ ଥିବେ। ମୁଇଁ ବି ଠିକ୍ ଅଛେଁ। ଆଉ ଆଜି ତ ସୁଦଶା ବ୍ରତ, ଆପଣମାନେ ସମସ୍ତେ ଜାନିଥିବେ, ଆଜି ନୂଆ ବ୍ରତୀ ବି କରିପାରବେ, ସମସ୍ତେ କରୁଛନ୍ ଆଜକା। ଯେ ମାନେ ବିହା ହେଇକରି ବି 5-6 ବର୍ଷ ହେଇଯାଇଛେ, ଯେନ୍ତା କି ମୁଇଁ, ଫିର୍ ବି ମାନେ ସୁଦଶା ବ୍ରତ କରି ନି ପାରିଥିଲି। କହେସନ୍ ମାନେ କାଣା କି ନୂଆ ବିହା ମାନେ ଭଲ୍ ତିଥି, ଭଲ୍ ବାର୍, ଭଲ୍ ମାସ୍‌ରେ କଲେ ଭଲ୍ କହିକରି। ତ ହେତ୍କି ଦିନୁ ୱେଟ୍ କରିଥିଲି। ୱେଟ୍ କରଲା ପରେ ଆଜି ସେ ଦିନଟା ଆସ୍ଲା। ବଟ୍ କାଣା କହେବ, ଏନ୍ତା ସଂଯୋଗ ହେଲା ଯେ ଏତ୍କି ମାନେ ଆମେ ହଡ଼ବଡ଼ି, ଏତ୍କି ମାନେ ଟାଇମ୍, ମାନେ କାଣା ଆଉ କହେବି, ମାନେ ମୁହଁରୁ କିଛି ନି ବାହାରବାର୍ ମତେ କହେବାର୍ ଲାଗି। ଆମକେ ତ ଲାଗୁଥିଲା ସାୟଦ୍ କରି ନି ପାରୁଁ, କାଏଁଯେ କି ଆମର୍ ପଡ଼ିଶାରେ ଜନେ ଏକ୍ସପାୟାର କଲେ, ତ ତାଙ୍କର୍ ଏସବୁ କାମ୍ ସବୁ ଟିକେ ନି ହେବାର୍ ତକ୍ ଇ ପୂଜାର କିଛି କରା ନି ହେଇପାରେ କହେଲେ। ତ ଆମେମାନେ ବି ସେଟା ୱେଟ୍ କଲୁ। ୱେଟ୍ କଲା ପରେ ଲାଷ୍ଟ ମୋମେଣ୍ଟରେ ଆମେ ଇଟା ପୂଜାଟା ଷ୍ଟାର୍ଟ କଲୁ। ତ ଏନ୍ତା କରିଛୁଁ, ଦେଖବ। ଯଥା କଥା ଯାହା ପାରଲି ଟିକେ ଟିକେ ଭିଡ଼ିଓ ବନେଇଛେଁ। ଆଉ ଆପଣମାନେ କେନ୍ତା କରିଛନ୍ କମେଣ୍ଟ କରବେ। ଆଉ ଆମର୍ ଭିଡ଼ିଓ ଯଦି ଆପଣମାନକେ ଭଲ୍ ଲାଗୁଛେ ତ ସାଙ୍ଗମାନକର୍ ସାଙ୍ଗେ ସେୟାର କରୁନ୍, ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍। ହଜବେଣ୍ଡ ନିନ ଯେ ଟିକେ ଭଲ୍ ନି ଲାଗ୍ବାର୍। ଆପଣମାନେ ଦେଖିଲେ ସେ କାହିଁ ଯାଇଛନ୍ ଯେ, କାହିଁ ଯାଇଛନ୍ ଟା ଆଉ ଏଛେନ୍ ଆଉ କାଣା ବତାବି, ଇ ଭିଡ଼ିଓରେ ତ ବତେଇ ନି ପାରେ। କାହିଁ ଯାଇଛନ୍, କାଁଜେ ଯାଇଛନ୍, କେବେ ଆସ୍ବେ, ମୁଇଁ ଆଉ ଗୁଟେ ଅଲଗା ଭିଡ଼ିଓ ବନାବି, ସେଥିରେ ଦେଖମା, ମୁଇଁ ବତାବି ଆପଣମାନକେ। ତ ଆମର୍ ଭିଡ଼ିଓରେ ଏନ୍ତା ଆପଣମାନେ ଥାଉନ୍, ଭିଡ଼ିଓ ସବୁ ଦେଖୁଥାଉନ୍। ଠିକ୍ ଅଛେ।